ବଢ଼ିଆ ସଜେଇଛେ। ଏଇଟା ବି ଦେଖୁଛେ ତ କେନ୍ତା ସଜା ହେଇଛେ ଯେ। ହ୍ୟାଲୋ, ତ ଗାଇସ୍, ଏକେ ଆମେ ବାହାରିଛୁ ଟାକରିଆ ରଥଯାତ୍ରା ଦେଖି। ହଏ। ହଁ, ମୋକେ କେନ୍ତା କେନ୍ ଅଛେ? ମତେ ଆଜି ଯାକେ ଦେଖେନ ତ, ପଙ୍କଜ କେ ଆର୍ ମୋକେ। ଯାଉଛୁ ଆମେ। ଦେଖୁଛ ତ କେନ୍ତା ଚଲଉଛନ୍ ଯେ। ଗାଇସ୍, ଆମେ ଏଇଟା ଗାଇସ୍ ବିଗ୍ ବଜାର ନୁ ବାହାରିଛୁ ନା ରଥଯାତ୍ରା ଦେଖି। ହୋ, ପଙ୍କଜ, ମଜା ଲାଗବା ଟିକେ। ବିଗ୍ ବଜାର ରୁ ବୁଲି ଦଉ। ପଙ୍କଜ ଭଞ୍ଜା 200 ଟଙ୍କା ତେଲ୍ ଭରି ଦେଇଛନ୍ ଏଟା ସ୍କୁଟି, ଆର୍ ଚାଲ ମାମୁ ଟିକେ ଆଜି ବୁଲାବା ବୋଲଛନ୍, ଏଟା ବୁଲଉଛନ୍। ଦେଖ, ମୁଇଁ ପଙ୍କଜ ଏମିତି ଲୋକ୍ କେବେ ନି ବୁଲାଏ, ଜାନିଛ। ହଏ। ଆଜି ଏଟା ପଙ୍କଜ କେ ପଛ୍ ବାଟ ବସେଇଛୁ। ଆଗ ବାଟ ନି ବସାବାର ତାର। ଚାଲ ଗାଇସ୍, ଆଗ ଆଡ଼େ ଦେଖାମୁ ତମକେ, ଖରିଆର ଯାଉଛୁ ଏଇଟା। ଦେଖ ଗାଇସ୍, ଆଜ୍ ଖରିଆର ଟିକେ ଏତ୍କି ଭିଡ଼ ନି ହେବାର୍ ତାଲି, ଆର୍ ଟିକେ ବେଲ୍ ଗଲେ ଭିଡ଼ ହେବା। ଆମେ ତ 2 ବଜାର ନୁ ପଲେଇ ଆଇଛୁଁ, ଆର୍ କେନ୍ଟା ଭିଡ଼ ହେବା? ଆର୍ ଟିକେ ବେଲ୍ ହେଲେ ଦେଖବ କେନ୍ତା ଭିଡ଼ ହେଇଯିବା। କାଁ ବୋଲଛ ବବା? ଭିଡ଼ ହେବା କି ନାଇଁ? ହେବା କି ନାଇଁ ହେବା? 2 ବଜେ କେନ୍ତା ଭିଡ଼ ହେବା? ହେନ୍ତା କି? ଆମେ ଆଗ ଆଡ଼େ ମାର୍କେଟ ଆଡ଼େ ଯାଉଛୁଁ। ତ ଗାଇସ୍, ଇଟା ଆମେ ମାର୍କେଟ ଆଡ଼େ ପଲେଇ ଆଇଛୁଁ। ଦେଖ, ମାର୍କେଟ ଆଡ଼େ ଟିକେ ସାମାନ ମାନେ ସପୁରୀ, ନଡ଼ିଆ ଦେଖ କେନ୍ତା ବସା ହେଇଛେ। ସପୁରୀ ମାନକେ ଫିକି ଦେଇଛ। ଅଧିକାଂଶ ବେଲେ ସପୁରୀ ବସା ହେଇଛେ ନା ଖାଲି ଆରୁ କଦଲୀ। ସପୁରୀ। ହେଁ? जिधर नजर मारो सपुरी, बस सपुरी। जिधर नजर मारो ସପୁରୀ, ସପୁରୀ, ସପୁରୀ। ସବୁଆଡ଼େ ପୁରା ସପୁରୀ, ସପୁରୀ, ସପୁରୀ। ଦେଖୁଛ ତ? ସେ ମୁନେ କେ ଆମର ହେଁ? କେନ୍ଟା? ତ ଗାଇସ୍, ଦେଖ, ଇଟା ରଥ, ଇଟା ଘିଚିବା ଇ ଲଗେ ଅଛି। ଇ ଲଗର୍ ନୁ ଘିଚିବେ, ହେଁ? ମନ୍ଦିର କେ ଟିକେ ଦେଖା। ଦେଖ ପୁରା ମନ୍ଦିର ଇଟା। ଇ ଲଗର୍ ନୁ ଦେଖ, ରଥ ଦେଖ କେନ୍ତା ସଜା ହେଇଛେ ଯେ ଗାଇସ୍। ଆମେ ଆଗାଡ଼ି ଟିକେ ଯାଉଛେ ଇଟା ବୋଲି। ଆସିଲେ ଦେଖମୁ, ବ୍ଲଗ୍ ଦେଖବ। ଇଟା ଦେଖ, ଆଉ ଗୁଟେ ରଥ। ବାବା ତ ପୁରା ଉଷାତି କରି ଦେଖୁଛ କି ନି? ପୁରା ପଲେଇ। ଇଟା ବି ପୁରା ବଢ଼ିଆ ସଜାଇଛେ ଦେଖ। ଆର୍ ଆଗକେ ଟିକେ ଯାଉଛୁଁ, ଆର୍ ଥିବା ତାଲି। ଆର୍ ଦୁଇ ତିନିଟା ଥିବା ତାଲି। ଦେଖ ଗାଇସ୍, ଇଟା 2 ନମ୍ବର ରଥ ହେ, ବଢ଼ିଆ ସଜେଇଛେ। ଇଟା ବି ଦେଖୁଛେ ତ କେନ୍ତା ସଜା ହେଇଛେ ଯେ। ଇଟା ଆମେ ଖେଇ ଯାଇଛୁଁ ଗୁପଚୁପ୍, ପଙ୍କଜ ମଙ୍ଗଉଛେ ଇଟା। କେନ୍ତା ଖୁସି ହେଇଯାଉଛେ ଦେଖୁଛେ ତ, ମଙ୍ଗଉଛେ ଯେ। ସେଆଡ଼େ ଆମର ବାବା ଅଛନ୍ ଖାଇବେ, ଦେଖୁବ ଏ ସବୁ କେନ୍ତା ଝାଡ଼ବେ ଯିବ। ଯେହେତୁ ଇଟା ଚାଲିଛେ ଗୁପଚୁପ୍ ବନାବନି। ତ ଗାଇସ୍, ଏବେ ଇଟା ଆମେ ଗୁପଚୁପ୍ ଖାଇନୁ ଆର୍ ଯାଉଛୁଁ ନା, ଆମର ଗାଁ ଥି ଦେଖ, ନୂଆ ରଥ ଗୁଟେ ବନିଛେ। ଆମର ଗାଁ ଥି ଦେଖ, କେନ୍ତା ବୋଲଛ ବାବା? ନୂଆ ରଥ କେ ବଢ଼ିଆ ଲାଗବା ବୋଲୁଛନ୍, ପଙ୍କଜ ମାନେ ନାଚବେ ଖୁବ୍ ବୋଲୁଛନ୍। ବାବା ତ ଆଜ୍ କାଦୋ କରବି ନା ବୋଲଛେ। ଦେଖୁଛ ତ କେନ୍ତା ସ୍କୁଟି ଉପରେ ନାଚି ଦେବା କେ ବେଲ୍ ନି କେନ୍ତା ହେଇଯାଇଛନ୍। ଖୁସ୍ ହେଇଯାଉଛନ୍ ଆଜ୍ ଖୁବ୍ ନାଚିନା ବୋଲିକରି। ଚାଲ ପୁରା ଆମର୍ ଗାଁରେ ଦେଖାମୁ କେନ୍ତା ବନିଛେ ଆମର୍ ଗାଁର। ତ ଗାଇସ୍, ଇଟା ଆମେ ଖରିଆର ନୁ ଆସ୍ନୁ, ଆମେ ରେଡି ଫେଡି ହେନୁ, ଏଇଟା ବାହାରିଛୁ। ଦେଖୁଛେ, ପଙ୍କଜ ତ ପୁରା ଫୁଲ୍ ରେଡି ହେଇଛନ୍। ଆର୍ ଇଟା ଦେଖି ଯାଉଛୁ ଆମର୍ ଗାଁକେ, ରଥ ଦେଖି ଯାଉଛୁ। ଖରିଆର ଯାଇଥିନୁ ଯେ ଗାଁ ତେ ଦେଖମୁ ନା ବେନୁ କିନି ହୋ। ନୂଆ ରଥ ଗୁଟେ ବନିଛେ ଗାଁ ତେ। ଆମର୍ ଗାଁ ତେ ଭଲ୍ ଲାଗବା ଆଜି ନୂଆ ରଥ ହେ। ହଏ। ଯେ ନୂଆ ରଥ ଯେ ଗାଁ ତେ ଏକା ଦେଖମୁ ନା, ବାହାଡ଼ା ଦିନେ ଯିମୁ ଖରିଆର ଆଡ଼େ। ଗଲେ। ହଏ। ନାଚମୁ ବୋଲିକରି ଭାବୁଛୁ। କେନ୍ତା ହେବା ଯେ କେନ୍ତା ଜାନୁ। ଚାଲ ତମକେ ମନ୍ଦିର ଲଗେ ଦେଖଉଛୁ ରଥ। ଦେଖ, ଇଟା ମାନକେ ରଥଯାତ୍ରା ଦି କେନ୍ତା ଫଟୋ ଘିଚି ଅଛନ୍ ଯେ। ନୂଆଖାଇ ଆଇଲେ ଆର୍ କେନ୍ଟା ଇମାନକେ କହି ପାରବ ଦେଲି। ପଙ୍କଜ କେ ଦେଖୁଛେ କେନ୍ତା ଇଞ୍ଚ ଫିଞ୍ଚ ମାରୁଛେ ଯେ ଏଟା। ଦେଖୁଛେ ତ କେନ୍ତା ଇ ପଙ୍କଜ ତ ହିରୋ ହେବାର ଦିଶୁଛେ, ଦେଖୁଛେ ତ। ଏନେ ରୋଶନ ଦାଇ ଅଛନ୍, ଦେଖୁଛ। ଆମ ଭାଇ ରମନ ତ ଏଟା ଦେଖୁଛେ। ହାଏ କର ଦା। ଚାଲ, ଚାଲ, ଯିମୁ ନା, ଚାଲ। ଏ ବାବୁ। ବ୍ରେକ୍ କେଁ ହୋ? ଏଇଟା ବ୍ରେକ୍ ହେ ବୋଲ। ଖତରା ହେ। ଏନେ, ଏନେ ମାଙ୍ଗ ବୋଲ, ଏଦା, ଏନେ ବିକ ବୋଲ। ଏନେ ବିକ ବୋଲ। ଗାଇସ୍, ଦେଖ, ଇଟା ନଡ଼ିଆ ଫିକୁଛନ୍ ଯେ ଛିନୁଛନ୍। ଦେଖ, ଇଟା ପୁରା ଖୁବ୍ ଭିଡ଼ ହେଇଛେ ଆମର୍ ଗାଁରେ। ନୂଆ ରଥ ବନିଛେ ତ, ତାର୍ କାନି ଖୁବ୍ ଭିଡ଼ ହେଇଛେ। ଦେଖ, ନଡ଼ିଆ ଏଠି ପଡ଼ିଗଲା, ଇଟା ତଲେ ପଡ଼ିଗଲା। ପଙ୍କଜ, ଖେଇ ବସ, ଖେଇ ବସ। ଦେଖ ଗାଇସ୍, ଇଟା ରଥ ଘିଚି ସାରଲା ପରେ ଇଟା ଆମର୍ ଗାଁ ତେ ବିହା ଗୁଟେ ଅଛେ ଯେ ନବୀନ ମେଲୋଡି ଆସିଛେ। ଦେଖ, ଇଟା ଆମେ ଇ ଲଗେ ଅଛୁଁ ଛକ୍ ଲଗେ ଆର୍ ଦେଖୁଛୁଁ। ଇଟା ପଙ୍କଜ, ମୁଇଁ, ରୋଶନ ଦା, ଦେବା ଦା। ରଥ ଘିଚି ସାରଲେ ଯେ ସବୁ ପଲେଇ ଯାଉଛନ୍ ଆର୍ ଇଟା ନବୀନ ମେଲୋଡି ବାଜୁଛେ, ଏନେ ସବୁ ପଲେଇ ଆସଲେ ନା। ବିହା ଗୁଟେ ଅଛେ ତ ଏଟା ବାଜୁଛେ, ନବୀନ ମେଲୋଡି ଆସିଛେ। ଆମର୍ ଭାଇ ମାନେ ଇଟା ଦେଖୁଛେ ତ। ଆଜ୍ ପୁରା ଧୁରକୁଟାବେ ନା, ରଥଯାତ୍ରା ତେ ବି ଧୁରକୁଟାଲେ ଆରୁ ବିହା ତେ ବି ଧୁରକୁଟାବେ ନା।